ତ ହାଏ ଫ୍ରେଣ୍ଡସ୍, ଜୁହାର। ତ ଇଟା ଆମେ ସବୁ ଲୋକ୍ ଅଛୁଁ ଉପରେ। ତ ବାପା ଆସିକରି ଡାକୁଛନ୍ ତଲେ, ପିଲେ ଜଲ୍ଦି ଆସ, ପଏସା ଦିଆସ ବୋଇଲେ। ତ ଆମେ ପଚରାନୁ କାଁଥି ଲାଗି ଆର୍ କେନର୍ ପଏସା ଦିଆଯିବା ବୋଇନୁ। ତ ଯେହେତୁ ତଲେ ଆସ୍ଲା ପରେ ହିଁ ଜାନ୍ନୁ କାଁଥି ଲାଗି। ତ ଇଟା ଯେହେତୁ ବାପା ଦୁଇ ବସ୍ତା ପିଆଜ୍ କିଣି ଦେଇଥିଲେ, ତ ସେଥିର୍ଲାଗି ପଏସା ମାଗୁଥିଲେ। ତ ଇଟା ମୋର୍ ମା ଦେଇଦେଲେ ପଏସା। ଗୁଟେ ବସ୍ତାକେ ପଡ଼ଲା 600, ତ ଦୁଇଟା ପଡ଼ଲା 1200। ତ ଇଟା ମୋର୍ ବାପା ବସିକରି ବାଛି ପକାଲେ ଜଲ୍ଦି କରି, ଜାଣା କି ଜଲ୍ଦି ଜଲ୍ଦି ସୁର ବୋଇଲେ, ଆରୁ କେତେଟା କୁଇଛେ କାଣା ସବୁ ଜାନ୍ବାର୍ ଲାଗି। ତ ଇଟା ଗୁଟେ ଆଡ଼େ ବାଛୁଛନ୍ କୁଆ ଉଇଲ୍, ଆଉ ଗୁଟେ ବାଛୁଛନ୍ ଭଲ୍, ଯେନ୍ତାକି ବେଶୀ କୁଆ ଉଇଲ୍ ଫିକା ଯିବା, ଟିକେ ଟିକେ ଭଲ୍ ଉଇଲ୍ ରଖାଯିବା, ଆଉ ପୁରାପୁରି ଭଲ୍ ଉଇଲ୍ ରଖାଯିବା ପୁରାପୁରି ଗୁଟେ ଜାଗାନ। ତ ଇଟା ମୋର୍ ବାପା ବାଛ୍ଲା ଭିତରେ ଆମେ ବି ଟିକେ ଟିକେ ହେଲ୍ପ କରି ଲାଗୁଛୁଁ, ଯେନ୍ତାକି ମୁଇଁ, ମୋର୍ ମା ଆରୁ ପରି କରି। ତ ଟିକେ ଟିକେ କଲା ଲାଗଲା ଭିତରେ ମୋର୍ ମା ଇଆଡ଼େ ସବୁ ବାଛି କରି ଯେନ୍ତାକି ପଲଂ ଖଟ୍ ତଲେ ରଖିଦଉଛେ, କାଣା କି ଇ କ୍ୱାର୍ଟର ଟିକେ ଥଣ୍ଡା, ତ ସେଥିର୍ ଲାଗି ମୋର୍ ମା ଇଟା ସବୁ ପିଆଜ୍କେ ଭିତରେ ଭରି ଦଉଛେ। ତ ଇଟା ଆମର୍ ସାନ୍ବି ଖଉଛେ ଉଇଲ୍, କାଣା କି ପହେଲା ସାନ୍ବିକେ, ସାନ୍ବି ସେଟା ଚାବି ଚାବି। ମୁଇଁ ଭାବୁଛେଁ ନି କରୁଛେ ତାକେ, ତାର୍ ମନ୍ ଖୁସି, ଗୁଟେ ଖୁସି ଲାଗୁଛେ ସେ ଖଉଛେ। ଆର୍ ସେଟା ପଚରୁଛେଁ ମୁଇଁ, ମା ରାଗ୍ କରୁଛେ କେଁ ବଲି ଯେ, ସେ ନେଇ ବି ଶୁନବାର୍ ଭଲସେ ଆର୍ ଖଉଛେ ଚାବି ଚାବି। ଆର୍ ସେ ଖୁସି ହଉଛେ, ନାଚୁଛେ। ତ ପରି ବଏଲା ଯେ ମତେ ଖୁଏଇଦେ ବଏଲା। ତ ପରିକେ ବି ନେଇ ଦେ ସେ, ତାକେ ଜାଣା ଦେଲେ ବି ସେ ଟିକେ ନେଇଦିଏ ଜଲ୍ଦି କରି। ତାର୍ ମନ୍ ପାଏଲେ ଦେବା ନାଇଁ ହେନି। ତ ସେ ଖୁସି ହେଇକରି ବି ନାଚୁଛେ, ଡେଗୁଛେ, ଖେଲୁଛେ ତାର୍ ମନେ ମନେ। ତ ଇ ଖେଲ୍ଲା ଭିତରେ ମୁଇଁ ପରିକେ ଡାକ୍ନି, ଆ ବଇନି। ତ ପରି ଆସ୍ଲା ଆର୍ ମୋର୍ ମା ସାଙ୍ଗେ ଇଟା ଉଇଲ୍ ଛୁପା ରାପି ଲାଗୁଛେ। ତ ଇଟା ଦୁଇ ଲୋକ୍ ମିଶିକରି ରାପୁଛନ୍, ଯେନ୍ତାକି ମୋର୍ ମା ଆର୍ ପରି। ଇଟା ଯେହେତୁ ଅବସ୍ଥା ହେଇଗଲା, ତ ସେଟା ଦୁଇ ଜଣ ମିଶିକରି ସଫା କରୁଛନ୍। ତ ଇଟା ସବୁ ଉଇଲ୍ ଛୁପା ରାପ୍ଲା ପରେ ଗୁଟେ ଡାଲା ହେଲା ଉଇଲ୍। ତ ଇଟା ମୋର୍ ମା ଗଲି ଆର୍ ଫିକିଦି ଗଲି। ତ ମୁଇଁ ଦେଖ୍ନି ଗୁଟେ ଡାଲା ଉଇଲ୍, କୁଆ ଉଇଲ୍ ବାହାରିଥିଲା। ତ ହେଥିର୍ଲାଗି ପଏସା ଆମର୍ ଲସ୍ ଗଲା 10 କେଜି ଉପରେ। ତ ମୁଇଁ ଆପଣମାନକେ ଦେଖଉଛେଁ ଯେ କେନ୍ତା କେନ୍ତା ଉଇଲ୍। ଇଟା ହଉଛେ ଉଇଲ୍ କୁଆଟା, ଯେ ବେଶୀ କୁଆଟା ନାଇଁ, ସେ ଜଷ୍ଟ ଟିକେ ବାଜି କରି ହେଟା ହେଇଯାଇଛେ। ତ ଇଟା ଚଲ୍ବା, ବେଶୀ ଦିନ୍ ନି ଗଲେ ବି ଜଲ୍ଦି। ତ ଇଟା କିନ୍ତୁ କୁଇ ଗଲା, ଯେନ୍ତା କି ଖେଇ ନି ହୁଏ, ଆମକେ ଫିକ୍ବାକେ ପଡ଼ବା। ତ ଏନ୍ତା ଉଇଲ୍ ବହୁତ ବାହାରଲା, ଯେନ୍ତା କି 10 କେଜି ଉପରେ। ତ ହେଥିର୍ଲାଗି ତ ଇ ଉଇଲ୍ ଆର୍ ନାଇଁ ଖେଇ ହୁଏ, ଯେନ୍ତା କି ଫିକି ଦେବାକେ ପଡ଼ବା। ତ ମତେ କାଣା ବାଧଲା କହେମି, ଉଇଲ୍ଟା ବେଶୀ ବଡ଼୍ ବଡ଼୍ ଯେ, କାଣା ଛୋଟ୍ ଛୋଟ୍ ଉଇଲ୍ କୁଇଲେ ନାଇଁ ବାଧେ ଏତେ, ବେଶୀ ବଡ଼୍ ଉଇଲ୍। କମେଣ୍ଟରେ କହେବ ଆପଣଙ୍କର ବସ୍ତା କେତେ ଟଙ୍କା। ତ ଇଟା ମୁଇଁ କାଲି ଶୁଖେଇଥିନି ମସଲା, ତ ତାର୍ କଲର୍ ଫେଡ଼୍ ହେଇଗଲା। ମୁଇଁ ଆପଣମାନକେ ଭଲସେ ଦେଖଉଛେଁ। ମୁଇଁ ଗ୍ରାଇଣ୍ଡର୍ କର୍ନି ଆର୍ ରଖିଦେଇଥିନି, ଖରାନୁ ଟିକେ ଶୁଖେଇଦେନି, ଆଉ ଥରେ ଗ୍ରାଇଣ୍ଡର୍ କର୍ମି ବଇନି ଆର୍। ତ ସେଥିର୍ ଭିତରେ ଖରାର୍ ପାୱାର୍ ଦେଖ ଯେ କଲର୍ ଫେଡ଼୍ କରିଦେଲା ମୋର୍ ମସଲାକେ। ମତେ ମନ୍ ଦୁଃଖ ଲାଗ୍ଲା, ଫିର୍ ବି ଦେଖେଇ ଦଉଛେଁ ଆପଣମାନକେ, ଦେଖୁନ୍। ତ ତାକେ ରଖି ପକାନି। ତ ଭିଡ଼ିଓ କେନ୍ତା